ଅଙ୍ଗନବାଡ଼ି ନି ଯା ବୋଲି କରି ଇଟା। ନି ଯିବୁ ବେଲେ କିନି କାନ୍ଦ। ଆର୍ ଯିବୁ ବେଲେ କଲକଲ ବନ୍ଦ ରହ। କେନ୍ତା କରବୁ କହ? ଯିବୁ ତ ପଢ଼ି? ଇବା କେନ୍ତା କରୁଛୁ ବଲ୍? ହସି ଦେଲା, ହସି ଦେଲା। 5-6 ଦିନ ପରେ ଇ ଘର ବନାବାରଟା ବି ଷ୍ଟାର୍ଟ ହେଇଯିବା। ଇ କାନ୍ଥିରେ ୟୁଟ୍ୟୁବର ଲୋଗୋ ଦେବାର ଅଛେ, ପୁରା ବଡ଼ଟା। ଏନ୍ତା କାନ୍ଥିର ସାଇଡ୍ ସାଇଡ୍‌ରେ କିନି ପୁରା ଲାଇଟିଂ ରହବା। ଟୋଟାଲ ତ ଦେଖିଦେଲି ଆପଣମାନଙ୍କୁ କେନ୍ତାରି ଆମର ଘର ବନବା ଯେ। ବାକି ଇଟା ଡର ଲାଗୁଛେ କି ପେନ୍ ବର୍ଷା ଯେନ୍ ବର୍ଷି ହଉଛେ କିନି, ଜହ ଜହ ନି ବର୍ଷୁ। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ୱେଲକମ୍ କରୁଛେଁ ଆଉ ଗୁଟେ ମସ୍ତ ବାଲା ବ୍ଲଗ୍‌ରେ। ତ ଫ୍ରେଣ୍ଡସ୍, ପହଲା ତ thank you so much, ଆମର 8K family ଯେନ୍ଟା କି କମ୍ପ୍ଲିଟ୍ ହେଇଗଲେ, thank you so much. ଏନ୍ତା ହିଁ ସପୋର୍ଟ ଆଉ ଭଲ ପାଇବାର ଦଉଥ। ଆଉ ଆଗକେ ବଢ଼ମା ବସ୍ ଆପଣମାନଙ୍କର ସପୋର୍ଟ ରହେଲା ବେଲେ। ଫିଲହାଲ ତ କରୁଛେଁ ଜଲଖିଆ, ମୁଢ଼ି, ମିଞ୍ଚି ଆଉ ବୁନ୍ଦି, ବିସ୍କୁଟ, ତାର ଉପରେ ଚାହା। କେନ୍ ଲାଗି ମଝିରେ କାଣା ହେଇଥିଲା କି ମୁଇଁ ଗୁଟେ ସେ ଯେନ୍ କାମଟେ କରୁଥିଲି, ଯେନ୍ଟା କି କମ୍ପ୍ୟୁଟର ସେଣ୍ଟରରେ ଥିଲି, ସେଥିର ଲାଗି କିନି ମୁଇଁ ବ୍ଲଗ୍ ତାମାନେ ଭଲସେ ବନେଇ ନି ପାରତି। ଆଉ ସେ ଜିନିଷଟା ମୁଇଁ ଛାଡ଼ିଦେଲି, ନି ଯିବାର୍ ନ ସେନ୍କେ ଆଉ। ବେଲେ ବ୍ଲଗ୍ ବନାବାର୍‌କେ ହିଁ ଧ୍ୟାନ ଦେଇଛେଁ ବସ୍, ବ୍ଲଗ୍‌ରେ ହିଁ ଯେନ୍ଟା ହଉଛେ ହଉଛେ। ତ ଫ୍ରେଣ୍ଡସ୍, ଖାନା ପିନା ସରଲା, ଆଉ 8K subscriber ଯେନ୍ଟା କି କମ୍ପ୍ଲିଟ୍ ହେଇଗଲା ଆମର, ତ ସେ ଖୁସିରୁ ମୁଇଁ ଯାଏସି ଟିକେ ଗାଧି ଦେମି ପହେଲା ସକାଲୁ ସକାଲୁ। ଖେଇ ସାରଲି ଇହାଦେ ଆଉ ଗାଧି ଯାଉଛେଁ। ଚଲୋ। ଇହାଦେ ଅଙ୍ଗନବାଡ଼ି ଲାଗି କିନି ଡାକିଛନ୍ ପାରସ ବାବାକେ। ଅଙ୍ଗନବାଡ଼ି ନି ଯା ବୋଲି କରି ଇଟା। ଚାଲ୍, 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 ହେ କାନ୍ଦଲେ ବି ଅଙ୍ଗନବାଡ଼ି ଯିବୁ କଲେ କଲେ, ଚାଲ୍। ଚାଲ୍, ଚାଲ୍, ଚାଲ୍। ନାଇଁ, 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 ଏ ସିଷ୍ଟମ ନାଇଁ। ସିଷ୍ଟମ ନାଇଁ, ସିଷ୍ଟମ ନାଇଁ। ବନ୍ଦ କର, ବନ୍ଦ କର, ବନ୍ଦ କର। ଅଙ୍ଗନବାଡ଼ି ଯିବାର୍ ଲାଗି ଡାକି ହେଇଛନ୍ ହେଲା, ଡାକି ହେଲେ ଅଙ୍ଗନବାଡ଼ି ଚାଲ୍ ବୋଲି କରି। ବନ୍ଦ କର, ବନ୍ଦ କର, ହେଲା, ହେଲା। ତୋର ରକମ ଆମେ ଜାନଲୁ ନ। ତୁଇ ଯିବୁ କି ନି ଯିବୁ କହ ତ? ଅଙ୍ଗନବାଡ଼ି ଯିବୁ କି ନି ଯିବୁ? ଅଙ୍ଗନବାଡ଼ି ଯିବୁ କି ନି ଯିବୁ? ଯିବୁ କି ନି ଯିବୁ? ଇଏ ବୋଲଛେ। ନାଇଁ, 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 ବାଧ୍ୟ ଯିବୁ। ହେନ୍ତା ସିଷ୍ଟମ ନାଇଁ। ବାଧ୍ୟ जाएगा तू, जाएगा। ଅଙ୍ଗନବାଡ଼ି ନି ଯା ବୋଲି କାନ୍ଦବାଟା ଦେଖ ଭାଇ, ଏଡ଼କି ଛୁଆ ବେଲୁ ପଢ଼ି ଯିବାର୍ ଲାଗି କାନ୍ଦୁଛେ। ବେଲେ ସେ ରଙ୍ଗୁ ଆଉ ଆଗକେ ଅଛେ ତେଲ୍। ଚାଲ୍, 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 ଚାଲ୍। ଚାଲ୍, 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 ଚାଲ୍। ଚାଲ୍, ଚାଲ୍। ଯିବୁ କି ନି ଯିବୁ? ନି ଯିବୁ ବେଲେ କିନି କାନ୍ଦ। ଆର୍ ଯିବୁ ବେଲେ କଲକଲ ବନ୍ଦ ରହ। କେନ୍ତା କରବୁ କହ? ଯିବୁ ତ ପଢ଼ି? ଇବା କେନ୍ତା କରୁଛୁ ବଲ୍? ହସି ଦେଲା, ହସି ଦେଲା ରେ, ହସି ଦେଲା। ହସି ଦେଲା କେ ବାବୁ, କାନ୍ଦୁଥିଲା ଇହାଦେ ଆଉ। ତୁଇ ଦେଖ, ଯିବୁ ବେଲେ କିନି? ହେଁ? ନି କାନ୍ଦ। ହେଲା? ଆଉ ନି ଯିବୁ ବେଲେ କାନ୍ଦ। କେନ୍? ବେଲେ କାନ୍ଦ। ହସି କାନ୍ଦି ଏଟା, ହସି କାନ୍ଦି ଏଟା, ରକମ କାନ୍ଦି, ହସି କାନ୍ଦି। ରାଗେ ରାଗେ ଦେନ ଦେ, ରାଗେ ରାଗେ। ତ ଫ୍ରେଣ୍ଡସ୍, ତୁମେ ମାନେ ଯେନ୍ତା କି ଜାନିଛ, ଆରେ ବର୍ଷ ଆମେ ବନଉଥିଲୁ ଘର୍, ଆଉ ସେ ଘର୍ ବନାବାରଟା ନା ଅଧାରେ ରହିଯାଇଥିଲା। ଆଉ ମୁଇଁ କହିଥିଲି ବି ଧୀରେ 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 ବନାମୁ ବୋଲିକରି। ଆଉ ଇଟା ଦେଖ, ଏତ୍କି ଏକା ରହିଯାଇଥିଲା। ଇଆଡ଼ର କାନ୍ଥି ଏତ୍କି ଦୂର ତକ୍, ଛାୟା ଲେବୁଲ୍ ତକ୍ ହେଇଯାଇଛେ। ବାକି ଇ ସାଇଡ୍‌ର କାନ୍ଥି ମାନେ ଏତ୍କି ଏକା ରଖା ହେଇଥିଲା ଦେଖ। ଆଉ ଡିଜାଇନ୍ କେନ୍ତା ବନବା ଘର୍ ଡିଜାଇନ୍, ସେଟା ମୁଇଁ ଆପଣଙ୍କୁ ଏବେ ଦେଖେଇଦେମି। ସେ ବ୍ଲଗ୍‌ରେ ବି ମୁଇଁ କହିଛେଁ, ଲେକିନ୍ ଇ ବ୍ଲଗ୍‌ରେ ବି କହିଦଉଛେଁ କେନ୍ତା ବନବା କେନ୍ତା ଯେ। ତ ଇନୁ ହିଁ ଷ୍ଟାର୍ଟ କର୍ମା। ନାଇଁ, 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 ଇନୁ ନି ଷ୍ଟାର୍ଟ କରୁ। ଆମର୍ ଏଣ୍ଟ୍ରି ଇନୁ ଷ୍ଟାର୍ଟ କର୍ମା, ହେଲା। ଦେଖ, ଇନୁ ହିଁ ଆମେ ଘର୍ ଏଣ୍ଟ୍ରି କରସୁଁ, ଘରକେ ଢୁକସୁଁ। ଏନ୍ତା କରି ଆସ୍ଲୁ ବେଲେ ଆମେ ଇ ଜାଗାରେ କିନି ବାଇକ୍ ଫାଇକ୍ ରଖସୁଁ। ତ ଇ ଜାଗାଟା ହେନ୍ତା ଏକା ବନବା ଇନ ବାଇକ୍ ରଖବାର୍ ଲାଗି। ଆଉ ଇଟା ଆମର୍ ଯେନ୍ ଘର୍ ବନା ହେଇଛେ, ଇଟା ଆଘନୁ ବନା ହେଇଛେ। ତ ଇନ ଆମେ ରହେସୁଁ। ତ ଇନୁ ହିଁ ଏଣ୍ଟ୍ରି କର୍ମୁ ଆମେ। ଇଟା ଏଣ୍ଟ୍ରି କଲା ବେଲକେ ଇନକେ ଯିମୁ କି କିନି, ଇଟା ଆସିଯିବା ଆମର୍ ହଲ୍। ଟୋଟାଲ୍ ଇଟା ଦେଖୁଛନ୍, ତ ଇଟା ଦେଖୁଛ ନା, ଇଟା ବିମ୍ ଏନ୍ତା ପଡ଼ିଛେ କିନି, ବେଲେ ଇନୁ ଏତ୍କି ଦୂର ତକ୍ ଇଟା ପୁରା ହଲ୍ ଏ, ପୁରା ଇଟା ଟୋଟାଲ୍ ହଲ୍। ଇଟା ଦେଖ, ଏତ୍କି ଆରାମସେ ମସ୍ତ ପୁରା କିନି ବସି ଉଠିକରି ମଜା ମସ୍ତି କରି ପାରମୁ ଆମର୍ ଫ୍ୟାମିଲି। 5-6 ଦିନ ପରେ ଇ ଘର୍ ବନାବାରଟା ବି ଷ୍ଟାର୍ଟ ହେଇଯିବା। ଇ ହଲ୍ ନୁ ଇଟା ଗୁଟେ ବାଟ୍ ଦେଖୁଥିବ, ଇ ବାଟ୍ କେନ୍ତା ଢୁକବ ବେଲେ କିଚେନ୍ ଏରିଆ, ଯେନ୍ଟା କି ପୁରା ପର୍ସନାଲ୍ ରହେବା ତାମାନେ କିଚେନ୍। ଆଉ ଇନ ହିଁ ଇଟା ବେସିନ୍ ର ଲାଗି ଇଟା ଛଣା ହେଇଛେ, ଇଟା ପାଇପ୍ ଦେଖ, ଇନ ପାଇପ୍ ଛଣା ହେଇଛେ ଇଟା। ଓ ଜାମ୍ ହେଇଯାଇଛେ ଯେ ଇଟା। ଇନ ପାଇପ୍ ଛଣା ହେଇଛେ, ବେସିନ୍ ବସବା ଇନ। ଆଉ ଟୋଟାଲ୍ ଯେନ୍ତା ବନସି ନା, ଏନ୍ତା ପୁରା ବନବା। ଇନ କିଚେନ୍ ହେବା ଇଟା। କିଚେନ୍ ନୁ ବାହାରଲା ବେଲେ ଇଟା ହଲ୍, ତାପରେ ଇଆଡ଼େ ଗୁଟେ ଅଛେ, ଇଟା ବନବା ରୁମ୍, ହେଲା। ଇନୁ ହିଁ ବାଟ ହେବା, ଏନ୍ତା କରି ଯିବ। ଆଉ ଏନ୍ତା କରି ଇଟା ହିଁ ରୁମ୍ ଟେ ବନବା, ଯେନ୍ଟା କି ସିଙ୍ଗଲ୍ ରୁମ୍ ଟେ। ଇଟା ମୋର୍ ଏକା ରୁମ୍ ଟେ ବନବା, ପୁରା ଷ୍ଟୁଡିଓ ବନାବାର ଅଛେ ଇଟାକେ, ପୁରା ଷ୍ଟୁଡିଓ। ଇ କାନ୍ଥିରେ ୟୁଟ୍ୟୁବର ଲୋଗୋ ଦେବାର ଅଛେ, ପୁରା ବଡ଼ଟା ୟୁଟ୍ୟୁବର ଲୋଗୋ ରହେବା। ଆଉ ଏନ୍ତା କାନ୍ଥିର ସାଇଡ୍ ସାଇଡ୍‌ରେ କିନି ପୁରା ଲାଇଟିଂ ରହେବା ଏକା, ଲାଇଟ୍ ଜଲବା ପୁରା। ଆଉ ପ୍ରପର୍ ପୁରା ଷ୍ଟୁଡିଓ ବନାମା, ହେଲା। ପଇସା ପତର୍ ଟିକେ ହେଲା ବେଲେ ଭଲ୍ କରି ନିଜର୍ ହାତେ। ତିନି କାନ୍ଥିରେ କିନି ଅଲଗା ଅଲଗା ଡିଜାଇନ୍ ରହେବା। ଇ କାନ୍ଥିରେ ଅଲଗା ଡିଜାଇନ୍, ଇ କାନ୍ଥିରେ ଅଲଗା ଡିଜାଇନ୍, ଆଉ ଇନ ତ ରେକ୍ ମାନେ ରହିଯିବା ସାମାନ ପତର୍ ରଖବାର୍ ଲାଗି, ଆଉ ଇ କାନ୍ଥିରେ ଅଲଗା ଡିଜାଇନ୍ ରହେବା ପୁରା। ଆଉ ମୁଇଁ ସବୁ କହୁଛେଁ, ଆଉ ପେନ୍ ବର୍ଷିବାଟା ଷ୍ଟାର୍ଟ ଦେଖ ହେଇଗଲାନ। ଏଦେ। ଇନକେ ଇଟା ପାଉଚ୍ ଚଢ଼ଲା ବେଲେ ଆମର ଇଟା ଲାଟ୍ରିନ୍ ବାଥରୁମ୍ ଅଛେ। ଇନୁ ହିଁ ଷ୍ଟାର୍ଟ ହେବା ପାଉଚ୍, ଏନ୍ତା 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 କରି, ଏନ୍ତା କରି ଆମେ ଉପରକେ ଯିମୁ, ଆମର ଛାତ ଉପରକେ। ଆଉ ଆମର ସେ ଜୁନ୍ହା ଘର୍ ସାଙ୍ଗେ କିନି ହେ ଛାତଟା ପୁରା ଲାଗିଯିବା ଏକା। ଟୋଟାଲ ତ ଦେଖିଦେଲି ଆପଣମାନଙ୍କୁ କେନ୍ତାରି ଆମର ଘର୍ ବନବା ଯେ, ଆଉ ବହୁତ ଜଲ୍ଦି ବନବା, ଯେନ୍ଟା କି 5-6 ଦିନ ପରେ, 5-6 ଦିନ ପରେ ଏକା ଷ୍ଟାର୍ଟ ହେଇଯିବା ଆମର ଘର୍। ଯେନ୍ଟା କି ଇଟା ବି ପଡ଼ି ବସଲାନ, ଗେଟି ପଡ଼ବା, ସିମେଣ୍ଟ ପଡ଼ବା, ଆଉ ସବୁ ଇଟା ଯେନ୍ ବିମ୍ ମାନେ ଅଛେ କିନି ସେଟା ଦିଆହେବା, ଆଉ ତାମାନେ କାଥି ଉଠି ବସବାନ। ଜଲ୍ଦି ଜଲ୍ଦି ପୁରା ହେଇଯିବା ଫଟାଫଟ, କେନ୍ କି ଆରେ ବର୍ଷ ଏତ୍କି ପୁରା ଆମର ମେନ୍ କାମଟା ସରିଯାଇଛେ। ଆଉ ଗୁଟେ ମେନ୍ କାମ ଅଛେ, ଯେନ୍ଟା କି ଛାତ ପଡ଼ବା। ଛାତଟାରେ ବେଶୀ ଖର୍ଚ୍ଚା ହେବା ବସ୍, ଯେନ୍ଟା କି ବହୁତ ବଡ଼ ଛାତଟେ ହେବା ହେଲା। ମୁଇଁ ସେଟା ଆପଣଙ୍କୁ ଦେଖାମି, ପୁରା ଆମର ଘର୍ ବନାବାରଟା ପୁରା ଦେଖାବାର ଅଛେ। ଆଉ ଇଟା ଗେଟି ସିମେଣ୍ଟ ପଡ଼ି ସାରିଲା ପରେ ଆମର ବିମ୍ଟା ଉଠିଯିବା। ବାକି ଇଟା ଡର ଲାଗୁଛେ କି ପେନ୍ ବର୍ଷା ଯେନ୍ ବର୍ଷି ହଉଛେ କିନି, ଜହ ଜହ ନି ବର୍ଷୁନ, ଇନ୍ତା କମ୍ କମ୍ ବର୍ଷିଲେ ତ ଚଲିଯିବା, ଲେକିନ୍ ବେଶୀ ବର୍ଷି ଗଲା ନା ଭାଇ, ପ୍ରୋବ୍ଲେମ୍ ହେଇଯିବା ପୁରା। ହେଟା ଟିକେ ଖାଲି ଡର ଲାଗୁଛେ। ଇଟା ବି ଆସିଗଲାନ ଇହାଦେ। ଦୁଇଟା ଟ୍ରିପ୍ ପଡ଼ିଛେ, ଆଉ କେତେଟା ଟ୍ରିପ୍ ପଡ଼ବା କି? ଆଉ କେତେଟା ଟ୍ରିପ୍ ପଡ଼ବା? କେତେ ଟ୍ରିପ୍ ପଡ଼ବା ଯେ? ହଁ, ହଁ। ତ ଭାଇ, ଇହାଦେ ଦେଖୁଥିଲି ପାରସ ବାବାକେ ତାର୍ କାନ୍ଦଲା ବାଲା ଭିଡିଓ, ଯେନ୍ଟା କି କେନ୍ତା ଲାଗଲା କହ? ଭଲ୍ ଲାଗଲା। ଭଲ୍ ଲାଗଲା ବୋଲସି। ନିଜେ କାନ୍ଦୁଛେ, ତାର୍ ସେ ଭିଡିଓ ଦେଖୁଛେ, ତାପରେ ଆଉ ଭଲ୍ ଲାଗଲା ବୋଲୁଛେ। ତୁଇ ରକମ୍ କାନ୍ଦି କାନ୍ଦୁଥିଲୁ କି କେନ୍ତା କାନ୍ଦି କାନ୍ଦୁଥିଲୁ? ରକମ୍ କାନ୍ଦି ନି କେଁ? ଆଉ ଇତାର୍ କିନି ବହୁତ ତାମାନେ ମେମୋରି ରହେଲାନ, ଯେନ୍ଟା କି ଇ ବଡ଼ ହେଲେ କିନି ଦେଖବା ବେଲେ କିନି ପୁରା ସେ ଟାଇମ୍ କେ ୟାଦ୍ କରବା, ସୋର୍ କରବା। ଦେଖ, ହାଇସ୍କୁଲ ନିକେ ଗଲା କି କଲେଜ ଟାଇମ୍ ନିକେ ଯେତେବେଲେ ଯିବା କିନି, ସେ ଇ ଭିଡିଓ ମାନେ ଦେଖଲା ବେଲେ ଭାଇ ଖୁସ୍ ହେଇଯିବା, ପୁରା ଖୁସ୍ ହେଇଯିବା। କେନ୍ତା କାନ୍ଦୁଥିଲା, ଇହାଦେ ତ କିଛି ନି ଲାଗେ ଇତାକେ, ଇତାକେ ସୋର୍ ଏକା ନି ଲାଗେ। ଇ ଯେନ୍ ଭିଡିଓ ଦେଖୁଛେ ବି କିନି, ଇତାକେ ମଜା ବି ଲାଗୁଛେ। ଇହାଦେ କାନ୍ଦିଛେ, ହେ କାନ୍ଦଲା ବାଲା ଭିଡିଓ ଇହାଦେ ମୁଇଁ ଦେଖାଲି ଇତାକେ। ଆଉ ଇହାଦେ ମଜା ଲାଗୁଛେ ଇତାକେ, ଲେକିନ୍ ଯେତେବେଲେ ବଡ଼ ହେବା, ଯେତେବେଲେ ବିହା ବରପନ୍ ହେବା, ସେତେବେଲେ ବି ଇ ଭିଡିଓ ଥିବା। ଆଉ ସେ ଟାଇମ୍ ରେ ଦେଖବା ବେଲେ କେନ୍ତା ଲାଗବା। ଆଉ ଇତାର ବହୁତ ତାମାନେ ମେମୋରି ରହେଲାନ, ପୁରା ଜନମ୍ ହଉନ୍ ସାର୍, ତାର୍ ମା ଇତାକେ ଦେଖାସନ୍, ଦେଖ ତୁଇ ଛୁଆ ବେଲେ କେନ୍ତା ଥିଲୁ। ଟିକେ ଟିକେ ଇଟା ବଡ଼ ହେତେ ଯାଉଛେ କିନି, ଇତାର ପଜାଡ ପଜାଡ ଭିଡିଓ ମାନେ ତାର୍ ମା ବି ଦେଖାସନ୍। ମୋର୍ ୟୁଟ୍ୟୁବ୍ ନିକେ ଯାଇକରି ଚ୍ୟାନେଲ୍ କେ ଚେକ୍ କରି କରି। ନି ବୋ? କେନ୍ତା ଲାଗ୍ସି କହ? ଭଲ୍ ଲାଗ୍ସି। ଆଉ ଇହାଦେ ବାହାରକେ ଚେକ୍ କର, କେନ୍ତା ପେନ୍ ବର୍ଷୁଛେ ଯେ। 2-4 ଦିନ ହେଲାନ କିନି, ତାମାନେ ପେନ୍ ବନ୍ଦ ନି ହେବାର୍, ପୁରା ଭୁର୍ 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 ଚାଲିଛେ ନ, କେତେଲେ ବର୍ଷି ଦଉଛେ, କେତେଲେ ଭୁର୍ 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 ମାରୁଛେ। ଆଉ ଏନ୍ତା ପାଗ୍ ଏକା କରିଛେ, ବାଦଲିଆ ପାଗ୍। ଏ ଦେଖ, ମେଘ ସବୁଆଡ଼େ ସମାନ, ପୁରା ଧୋପ୍, ପୁରା ଧୋପ୍। ଆଉ ପେନ୍ ବର୍ଷୁଛେ ବେଲେ ଇହାଦେ ଆମେ କାଁ କର୍ମା? ଗାଧମା। ଗାଧମା ନାଇଁ ରେ, ଭିଜମା। ତାମାନେ ବର୍ଷା ମାସରେ କିନି ଇଟା ଗୁଟେ ମଜା ଆଏ। ଯେତେବେଲେ ପେନ୍ ବର୍ଷୁଛେ ସେତେବେଲେ ମଜା କର, ଭିଜ, ନି ବୋ? ଯେନ୍ତା ଆମେ ଭିଜୁଛୁଁ ଇଟା ଦେଖ। ବର୍ଷାରେ ଟିକେ ବେରେ ଭିଜି ଦେସି, ଆଉ ତାପରେ ଗାଧି ଯିମି। ଲେକିନ୍ ଇତାକେ ଜର୍ ହେଲା ବେର୍ ହେଇଛେ, ଆଉ ଇତାକେ ମୁଇଁ ବରକସି ଭିଜେଇ ଦଉଛେଁ, ତାକର୍ ଘରେ ଦେଖିଲେ ବେଲେ ମତେ ଗେଲି ଦେବେ। ପେନ୍ ଭୁରେ ଭୁରେ ମାରୁଥିଲା, ମୁଇଁ ଗାଧି ଗଲି ବେଲେ। ଆଉ ଗାଧି କରି ଯେନ୍ତା ଆସ୍ଲି ଦେଖ ଭାଇ, ପୁରା ବର୍ଷି ଗଲାନ, ଆଉ ପେନ୍ ମାନେ ପୁରା ଜମା ହେଇଗଲାନ। ଦେଖ ଇଟା, କେହିଁ ଯେଇ ନି ହେବାର୍, 2-3 ଦିନ, 4 ଦିନ ହେଇଗଲାନ, ପୁରା ଏନ୍ତା କଣ୍ଟିନ୍ୟୁଅସ୍ ଏନ୍ତା ବର୍ଷା ହଉଛେ ଏକା। ଭାତ ନି ଖାଉନ କେଁ? ଖେମି ଯେ। କେତେବେଲେ ଖାଇବୁ? ଇହାଦେ ଖେମାନ। ଆଉ ଦେଖ, ମା ଆଉ ନାନାକେ ଟୋଲ୍ ଉଚଲା ଚାଲିଛେ। ବର୍ଷାରେ ବି ଟୋଲ୍ ଉଚଲା ଉଚଲି। ଇନ୍ତା ପାଗରେ ବାକି ମତେ ମସ୍ତ ଲାଗ୍ସି। ଘରେ ଆରାମ ସେ ଶୁଇଥ ଖଟଖୁଟା ପାରି କରି, ଆଉ ଗରମ ଗରମ ପକୁଡ଼ି ମୁଢ଼ି ମଜା ଲାଗିଯେତା ଭାଇ। ଇଭିନିଂ ରେ ହେଲେ, ଇହାଦେ ତ ଖାଇବାର୍ ଟାଇମ୍ ଏ, ଖାଏମା ଭାତ ଭୁତିଆ କାଁ କର୍ମା। ଇଭିନିଂ ରେ ପକୁଡ଼ିର ପ୍ଲାନ୍ ଟିକେ କର୍ମା। ନା, ନା, ପକୁଡ଼ି ଟିକେ, ହେଁ ଗୋ? ସତେ, ପକୁଡ଼ି ଟିକେ ହେଇଗଲେ ମଜା ଲାଗିବା। ତୋର୍ ବାପାକେ କହେବୁ। ତ ଫ୍ରେଣ୍ଡସ୍, ବର୍ଷା ଟିକେ ଛାଡ଼ଲା କି ଏବେ ଆସିଛେ ମୁଇଁ ଉପର୍ ନିକେ। ଆଉ ଉପରୁ ଏକା ଆମର୍ ଗାଁର ଭ୍ୟୁ ଦେଖ ଭାଇ, କେନ୍ତା କଡ଼କ ଦିଶଛି ଯେ, କେନ୍ତା ମସ୍ତ ଦିଶଛି ପୁରା। ଲେକିନ୍ ବର୍ଷା ବୁର୍ଷି ହେଇଥିବା ଆଉ ଭ୍ୟୁ ଦେଖବାର୍ ଲାଗି ଖାଲି କିନି ଛାତ ଉପରକେ ଯିବ, ନିଜର୍ ଗାଁର ଭ୍ୟୁ ଦେଖବ ଭାଇ, କେନ୍ତା ମସ୍ତ ଲାଗ୍ସି ଯେ, ପୁରା ଫିଲିଙ୍ଗସ୍ ଗୁଟେ ଅଲଗା ଏ, ସେଟା କହି ଏକା ନି ହୁଏ। ଓଏ ହୋଏ, ଇଟା ଦେଖ, ଇନୁ କିନି ମନ୍ଦିର୍ ବି ଦିଶି ଯାସି ଦେଖ। ଆମର୍ ଘର୍ ତ ଇନୁ ନି ଦିଶବାର୍, ଇ ଘର୍ ଏକା ଛେକି ଦେଇଛେ, ଇ ଘର୍ର ସିଆଡ଼େ ଆମର୍ ଘର୍ ଅଛେ। ଆଉ ଇଆଡ଼ୁ ମୁଇଁ ଦେଖାମି ବେଲେ କିନି ଦିଶି ଯିବା। ନି ଦିଶବାର୍ ତ, ଯେତେବେଲେ ଆମର୍ ସେ ନ୍ୟୁ ଘର୍ ଛାତ୍ ପଡ଼ିଯିବା କିନି, ତାପରେ ଯାଇ ଜନା ପଡ଼ବା। ମନ୍ଦିର ଆଲତି ହଉଛେ ବାଗିର୍ ଲାଗୁଛେ, ସେ ଘଣ୍ଟ ବାଜୁଛେ। ଦେଖ, ଶୁନ। ଶୁଭୁଛେ ନା?